ଆପଣମାନେ ବି ଯଦି ଧାନ୍ ମଣ୍ଡିରେ ଧାନ୍ ବିକବାର୍ ଲାଗି ଟୁକନ୍ ବନେଇଛନ୍, ବେଲେ ସେ ଲିଷ୍ଟଟା ଆସିଯାଇଛେ ଆଜ୍ଞା। ଯଦି ଆପଣ ବି ଚାଷୀ ଅଛନ୍, ଆପଣ ବି ଯଦି ଧାନ୍ ଟୁକନ୍ଟା ବନେଇଛନ୍, ବେଲେ ଲିଷ୍ଟଟା ଆପଣଙ୍କର ଦେଖିଦଉନ୍ ଯେ ଲିଷ୍ଟରେ ଆପଣଙ୍କର ନାଁଟା ଆସିଛେ କି ନାଇଁ ଆସବାର୍। ଦେଖୁନ୍, ଆଉ ଗୁଟେ କଥା ଆପଣମାନେ ଜାନିଥୁନ୍ ଯେ ଯେତେ ଜଣ ବି ଲିଷ୍ଟରେ ନାଁଟା ଅଛେ, ତ ସେମାନେ ହିଁ ଯେନ୍ଟା କି 3100 ଟଙ୍କା ଧାନ୍ କୁଇଣ୍ଟାଲ ବିକି ପାରବେ। ତ ଆପଣମାନେ ଜାନିଛନ୍, ଅନେକ ହିତାଧିକାରୀ ଯେନ୍ଟା କି ଅନେକ ଚାଷୀ ଭାଇ ଆମର୍ ଟୁକନ୍ ବନେଇଛନ୍। ତ ଯେନ୍ ଟୁକନ୍ଟା ବନେଇଛନ୍, ତ ସେ ଟୁକନ୍ରେ ଯେନ୍ଟା କି ଲିଷ୍ଟଟା ଆସିଯାଇଛେ, କେନ୍ କେନ୍ ମାନଙ୍କର୍ ଟୁକନ୍ଟା ଆସିଛେ, କେନ୍ କେନ୍ ମାନଙ୍କର୍ ଟୁକନ୍ ଆସବା, ନିହାତି ଭାବେ ଯେନ୍ଟା କି ଲିଷ୍ଟ ଆସିଛେ। ଆଉ ସେ ଲିଷ୍ଟରେ ଯେନ୍ଟା କି ଆପଣମାନେ ଯାର୍ ନାଁ ଦେଖବେ, ଯେନ୍ ମାନଙ୍କର୍ ନାଁ ଅଛେ, କେବଲ୍ ସେମାନେ ହିଁ ଯେନ୍ଟା କି 3100 ଟଙ୍କା ଧାନ୍ କୁଇଣ୍ଟାଲ ମଣ୍ଡିରେ ବିକି ପାରବେ। ତ ଆସୁନ୍, ନିହାତି ଭାବେ ଆଜି ଆମେ ଜାନମା ଯେ ସେ ଲିଷ୍ଟଟା ଆପଣମାନେ ବି କେନ୍ତା ଦେଖିପାରବେ, ଆପଣଙ୍କର ଏରିଆର, ଆପଣଙ୍କର ନାଁ ଗାଁ ଆପଣ କେନ୍ତା ଦେଖିପାରବେ। ତ ଦେଖୁନ୍, ସେଥିଲାଗି ଆପଣଙ୍କୁ ମୋବାଇଲକେ ଯିବାକେ ପଡ଼ବା। ମୁଇଁ ଆପଣଙ୍କୁ ଯେନ୍ଟା କି ବତେଇ ଦେଉଛେଁ, ଶିଖେଇ ଦେଉଛେଁ, ଦେଖେଇ ଦେଉଛେଁ, ଆପଣମାନେ ବି ଠିକ୍ ସେ ଭଳିଆ ଚେକ୍ କରି କରି ଆପଣମାନେ ବି ଆପଣଙ୍କର ଟୁକନ୍ ନମ୍ବର, ଯେନ୍ଟା କି ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର, ଆପଣଙ୍କର ଯେନ୍ ବନେଇଛନ୍ ଚାଷୀ ଟୁକନ୍ ନମ୍ବର, ଧାନ୍ ବିକବାର୍ ଲାଗି ଯେନ୍ ମଣ୍ଡିରେ ଧାନ୍ ବିକବାର୍ ଲାଗି ଆପଣ ଟୁକନ୍ ବନେଇଛନ୍, ସେ ଲିଷ୍ଟଟା ଆସିଯାଇଛେ। ତ ଯେନ୍ ମାନଙ୍କର୍ ନାଁଟା ଅଛେ ସେ ଲିଷ୍ଟରେ, ସେମାନେ ହିଁ ଯେନ୍ଟା କି ଦେଇପାରବେ। ଆଉ ଯେନ୍ ମାନଙ୍କର୍ ନାଁ ନାଇଁ ଆସବାର୍ ଲିଷ୍ଟରେ, ସେମାନେ 3100 ଟଙ୍କା ଧାନ୍ ବିକି ନି ପାରନ୍। ଆଉ ଟୋଟାଲ୍ ଯେନ୍ଟା କି ଯଦି ଦେଖମା ବେଲେ ମଣ୍ଡିରେ ଧାନ୍ଟା ବିକ୍ରି ନାଇଁ କରିପାରନ୍, ମଣ୍ଡିରେ ଧାନ୍ ଦେଇ ନି ପାରନ୍। ତ ଆସୁନ୍, କେନ୍ତା ଆପଣମାନେ ଚେକ୍ କରବେ ମୋବାଇଲରେ। ଦେଖୁନ୍, ମୋବାଇଲରେ ଚେକ୍ କରବାର୍ ଲାଗି ହେଲେ ଆପଣ ପହେଲା କ୍ରୋମ୍ ବ୍ରାଉଜର୍କେ ଯିବେ। କ୍ରୋମ୍ ବ୍ରାଉଜର୍କେ ଗଲା ପରେ ଆପଣଙ୍କର ସର୍ଚ୍ଚ ବକ୍ସକେ ଓପନ୍ କରବେ। ଓପନ୍ କଲା ପରେ ଇନ ଆପଣମାନେ ଲେଖବେ ଫୁଡ୍ ଓଡ଼ିଶା। କାଣା ଲେଖବେ? ଫୁଡ୍ ଓଡ଼ିଶା। ଦେଖୁଥାଉନ୍ ଆପଣମାନେ। ତାପରେ ପହେଲା ଇଣ୍ଟରଫେସ୍ ହି ଆସବା ଫୁଡ୍ ଓଡ଼ିଶା। ତ ଏଇ ଫୁଡ୍ ଓଡ଼ିଶାନୁ ଆପଣମାନେ କ୍ଲିକ୍ କରବେ। ଫୁଡ୍ ଓଡ଼ିଶାନୁ ଯେତେବେଲେ କ୍ଲିକ୍ କଲେ, ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଆସବା। ଇ ଭଳିଆ ଯେତେବେଲେ ଆସୁଛେ, ଇନ ଦେଖିପାରୁଛନ୍ ଆପଣ, ଅନଲାଇନ୍ ସର୍ଭିସ୍ ଲେଖା ହେଇଛେ। ଆପଣମାନେ ଅନଲାଇନ୍ ସର୍ଭିସ୍ ଉପରେ କ୍ଲିକ୍ କରବେ। ତାପରେ ଇନ ଯେନ୍ଟା କି ଦେଖୁନ୍, ଟ୍ରାନ୍ସପେରେନ୍ସି ପୋର୍ଟାଲ୍ ଅଛେ। ଆପଣମାନେ ତାର୍ ଉପରେ ମଝିନ ଯେନ୍ ପୋର୍ଟାଲଟା ଅଛେ, ପୋର୍ଟାଲ୍ ଲେଖା ହେଇଛେ, ଆପଣମାନେ ପୋର୍ଟାଲ୍ ଉପରେ କ୍ଲିକ୍ କରବେ। ପୋର୍ଟାଲ୍ ଉପରେ ଯେତେବେଲେ କ୍ଲିକ୍ କଲେ, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଖୁଲିଯିବା। ଇନ ଯେନ୍ଟା କି ଆପଣଙ୍କର ପହେଲା ଅଛେ, ଦେଖୁନ୍, PDS, ତାପରେ ଅଛେ ଆପଣଙ୍କର 2 ନମ୍ବରରେ ଅଛେ, ତାପରେ ସିଟିଜେନ୍ ସର୍ଭିସରେ ଅଛେ। ଇନ ଯେନ୍ଟା କି ଆପଣମାନେ କାଣା କରବେ, ମଝି ଯେନ୍ ଅଛେ, ଆପଣମାନେ ଦେଖିପାରୁଛନ୍, ଇ ମଝିର ଯେନ୍ଟା କି ଆପଣମାନେ ଦେଖୁନ୍, ଇନ ଲେଖା ହେଇଥିବା No Farmer Registration Status। No Farmer Registration Status ଯେନ୍ଟା ଲେଖା ହେଇଛେ, ଆପଣମାନେ ଦେଖୁଛନ୍, ଚିହ୍ନା ମାରି ଦଉଛନ୍। ଦେଖୁନ୍, ଇ 3 ନମ୍ବରରେ ଆପଣମାନେ କାଣା କରବେ? କ୍ଲିକ୍ କରବେ। 3 ନମ୍ବରରେ ଯେତେବେଲେ କ୍ଲିକ୍ କରୁଛନ୍, ଦେଖୁନ୍, ଆପଣଙ୍କର ଏଇଭଳି ଆସିଯିବା। ମୋବାଇଲଟା ଟିକେ ଉଲ୍ଟା ହେଇଯାଉଛେ। ଦେଖୁନ୍, ଆପଣମାନଙ୍କର ବି କ୍ରୋମ୍ ବ୍ରାଉଜର ଯେହେତୁ ଚାଲୁଛେ, ତ ଦେଖୁନ୍, ଇନ ଯେନ୍ଟା କି ଏବେ ଲିଷ୍ଟଟା ଆପଣମାନଙ୍କର ଆସବା। ଇନ ଯେନ୍ଟା 2024-25 ଲେଖା ହେଇଛେ, ଆପଣମାନେ ଦେଖୁଛନ୍। ତାପରେ ଯେନ୍ଟା କି ଦେଖୁନ୍, ଆପଣଙ୍କର ପହେଲା ଇନ ଡିଷ୍ଟ୍ରିକ୍ଟ ଦେବେ। ଡିଷ୍ଟ୍ରିକ୍ଟ ଆପଣଙ୍କର ଯେନ୍ଟା ଅଛେ, ଡିଷ୍ଟ୍ରିକ୍ଟ ଦେଇଦେବେ। ତାପରେ ଆପଣଙ୍କର ଯେନ୍ଟା କି ପଞ୍ଚାୟତ ଦେବେ, GP। ଆପଣଙ୍କର ଇନ ପହେଲା ଆପଣଙ୍କର ବ୍ଲକ୍ ଦେବେ, ତାପରେ GP ନେଇ ଆସେ। ଦେଖୁନ୍, ଆପଣଙ୍କର ବ୍ଲକ୍ଟା ଦେଇଦେବେ। ବ୍ଲକ୍ ଦେଇଦେଲା ପରେ ଇନ ଆପଣଙ୍କର GP ଦେବେ। ଏବେ GP ଆସବା, ଦେଖୁନ୍। ହଁ, GP ଆସିଗଲା। ତାପରେ ଏବେ ଆପଣମାନେ କାଣା କରବେ? ଆପଣଙ୍କର GPଟା ଦେଇଦେବେ। GP ଦେଇଦେଲା ପରେ ଏବେ ଆପଣଙ୍କର ଭିଲେଜ୍ ଦେବେ। ଭିଲେଜ୍ ଆପଣ ଦେଇଦେବେ। ତାପରେ ଇନ ଯେନ୍ଟା କି ସୋସାଇଟିଟା ସିଲେକ୍ଟ କରବେ। ଦେଖୁନ୍, ଇନ ଯେନ୍ ସୋସାଇଟି ଲେଖା ହେଇଛେ, ଆପଣମାନେ ଏଇ ସୋସାଇଟି ଉପରେ କ୍ଲିକ୍ କରବେ। ଇନ ଆପଣଙ୍କର ଡିଷ୍ଟ୍ରିକ୍ଟ ଦେବେ, ପଞ୍ଚାୟତ ଦେବେ, ବ୍ଲକ୍ ଦେବେ, ଭିଲେଜ୍ ଦେବେ। ଖରିଫ ଯେନ୍ଟା କି ଋତୁଟା ତ ଖରିଫ ଅଛେ, ଆପଣମାନେ ଖରିଫରେ ରଖିଦେବେ। ତାପରେ ସୋସାଇଟି ନ କ୍ଲିକ୍ କରବେ। ଇନ ଆପଣଙ୍କର ସୋସାଇଟିଟା ଆପଣମାନେ କାଣା କରବେ? ଆପଣଙ୍କର ସୋସାଇଟିଟା ଦେଇଦେବେ। ତ ଦେଖୁନ୍, ସୋସାଇଟି ସବୁ ପଞ୍ଚାୟତ ଲାଗି ଦୁଇଟା ଲେଖା ହେସି। ତ ଆପଣମାନେ ଯେନ୍ଟା କି ଆପଣଙ୍କର ଯେନ୍ଟା ତଲେ ଥିବା, ଆପଣମାନେ ସେଟା ଦେଇଦେବେ। ଦେଖୁନ୍, ଇନ ଆପଣଙ୍କର ଦେଇଦେବେ। ଦେଇଦେଲା ପରେ ଦେଖୁନ୍, ଆପଣମାନେ ଯେନ୍ ଇ ଶୋଟା ଦେଖିପାରୁଛନ୍, ଦେଖୁନ୍, ଇ ଶୋ ଯେନ୍ ଲେଖା ହେଇଛେ, ଇ ଶୋ ଉପରେ ଆପଣମାନେ କ୍ଲିକ୍ କରିଦେବେ। ଶୋ ଉପରେ ଯେତେବେଲେ ଆପଣମାନେ କ୍ଲିକ୍ କଲେ, ଦେଖୁନ୍, ଇନ ଯେନ୍ଟା କି ଆପଣଙ୍କର ଲିଷ୍ଟଟା ଆସିଯିବା। ତ ଇନ ଆପଣମାନେ ଆପଣଙ୍କର ନାଁ ଗାଁ ସବୁ ଚେକ୍ କରବେ। ଇନ ଯେନ୍ଟା କି ଆପଣଙ୍କର ଇଂଲିଶ ଅଛେ, ଇନ ଓଡ଼ିଆରେ ବି ଅଛେ, ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର ଅଛେ। ଇନ ଯେନ୍ଟା କି ଆପଣଙ୍କର ଟୋଟାଲ୍ ଆପଣଙ୍କର ଯେନ୍ଟା କି ପାଇଯିବେ ମେଲ୍, ଫିମେଲ୍, ST, SC। ତ ଇନ ଆପଣମାନେ ଚେକ୍ କରବେ। ଯଦି ଇନ ଆପଣଙ୍କର ନାଁଟା ଅଛେ ବୋଇଲେ ଆପଣମାନେ 3100 ଟଙ୍କାରେ ଧାନ୍ କୁଇଣ୍ଟାଲଟା ବିକି ପାରବେ। ଆଉ ଯଦି ଆପଣଙ୍କର ନାଁ ଇନ ନାଇନ ବୋଇଲେ ଆପଣମାନେ ଯେନ୍ଟା କି ଧାନ୍ କୁଇଣ୍ଟାଲ ମଣ୍ଡିରେ ବିକି ନାଇଁ ପାରନ୍ କିମ୍ବା ଧାନ୍ ବି ଆପଣମାନେ ଯେନ୍ଟା କି ମଣ୍ଡିରେ ଦେଇ ନାଇଁ ପାରନ୍। ତ ଇନ ଯେନ୍ଟା କି ଦେଖମା ବୋଇଲେ ଯେନ୍ମାନଙ୍କର ନାଁ ଆସିଛେ ଏଇ ଲିଷ୍ଟରେ, ସେମାନେ ହିଁ କେବଲ୍ ଯେନ୍ଟା କି ଧାନ୍ ମଣ୍ଡିରେ ଧାନ୍ଟା ବିକି ପାରବେ। ତ ନିହାତି ଭାବେ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ନିହାତି ଭାବେ ଯଦି ଆପଣମାନେ ଆମର ଚ୍ୟାନେଲ୍କେ ନୂଆ ହେଇକରି ଆଇଛନ୍, ସବସ୍କ୍ରାଇବ୍ କରି ରଖୁନ୍, ଲାଇକ୍ କରୁନ୍। ଯଦି ବି ଆପଣ କିଛି ଡାଉଟ୍ ଅଛେ, କମେଣ୍ଟ କରି ପଚରୁନ୍, ଆଉ ଆପଣ ଯେନ୍ଟା କି ଭିଡ଼ିଓକେ ସେୟାର କରୁନ୍।